ଏନ୍ତା ଅନଲାଇନ୍‌ର ପଲିଥିନ୍ ମାନଙ୍କୁ ବେକାର୍ ଭାବିକରି ନି ଫିକ୍‌ମା, ଆଉ ଇଟାକେ ୟୁଜ୍ କର୍‌ମା। ଆମେ ଯେତେବେଲେ ଅନଲାଇନ୍‌ରେ ମଗାସୁଁ ତ ଏନ୍ତା ପଲିଥିନ୍ ଆଏସି। ତ ଏନ୍ତା ପଲିଥିନ୍ ବହୁତ ହି କାମ୍ ଆଏସି। ତ ଦେଖୁନ୍, ଇ ପଲିଥିନ୍‌ର ସାଇଡ୍ ଆଡ଼େ ଯେନ୍‌ଟା ଜଏଣ୍ଟ ଅଛେ, ସେଟାକେ ମୁଇଁ ଏନ୍ତା କାଟି ଦଉଛେଁ। ଆମର୍ ତିନ୍ହି ସାଇଡ୍ ଆଡ଼େ ଜଏଣ୍ଟ ଥିସି, ତ ତିନ୍ହି ସାଇଡ୍ ଆଡ଼େ କାଟିଦେମା। ଫାଷ୍ଟ ମୁଇଁ ଦୁହି ସାଇଡ୍‌ରେ ଏନ୍ତା କାଟି ଦଉଛେଁ। ଆଉ ଏନ୍ତା ଖୁଲା କରିଦେମା, ଆଉ ତାର୍ ପରେ ଆମେ ଏଟାକେ ଆମକୁ ଏନ୍ତା ଛୋଟ୍ ସାଇଜ୍‌ର ଗୁଟେ ଦରକାର୍, ତ ଆମେ ଏଟାକେ ନାପି ନେମା, କେତେ ନେମା। ଦେଖୁନ୍, ଏଟା 9 ବାଇ 9 ଇଞ୍ଚି ଅଛେ, ତ ଏତ୍‌କି ଆମକୁ ଦରକାର୍, ତ ଏଟାକେ ଆମେ କାଟ୍‌ମା। ଦେଖୁନ୍, ଯେନ୍‌ଟା ମୁଇଁ ନାପଲି, ସେଟାକେ ମୁଇଁ ଏନ୍ତା କାଟି ଦଉଛେଁ। ଆଉ ଏଟାକେ କାଟି କରି ଅଲଗା ରଖିଦେମା। ଆଉ ଦେଖୁନ୍, ଯେତ୍‌କି ବାକି ଅଛେ, ସେଟାକେ ଆମେ ହେତ୍‌କି ସାଇଜ୍‌ର କପଡ଼ାଟେ ନେଇଯିମା। ଏନ୍ତା କପଡ଼ା ଗୁଟେ ନେଇଯିମା। ଆଉ ଦେଖୁନ୍, ମୁଇଁ ଏଟା ପ୍ଲେଟ୍‌ଟେ ନେଇଯାଇଛେଁ, ଆପଣମାନେ ହେନ୍ତା ହିଁ ଚିହ୍ନା ଦେଇପାରବେ। ତ ମୁଇଁ ଏନ୍ତା ପ୍ଲେଟ୍‌ରେ ଚିହ୍ନା ଦଉଛେଁ। ଏନ୍ତା ଅଧା ରାଉଣ୍ଡ ହିସାବେ ଆମକୁ ଏନ୍ତା ସେପ୍‌ର ଦରକାର୍, ତ ଏନ୍ତା ହିସାବେ ମୁଇଁ ଗାର୍ ଟାଣିଦେଲି। ଆଉ ଦେଖୁନ୍, ଏଟା ପିନ୍ ଲଗେଇ ଦଉଛେଁ। ଏନ୍ତା ପିନ୍ ଗୁଟେ ଗୁଟେ ଲଗେଇଦେମା, ଆଉ ଏଟା ଯେନ୍ ଚିହ୍ନା ଦେଇଛୁଁ, ସେଟାକେ ସିଲେଇ କରିଦେମା। ଆଉ ଦେଖୁନ୍, ସିଲେଇ କରି ସାରିଲା ପରେ ଏକ୍ସଟ୍ରା ଯେନ୍‌ଟା ଅଛେ, ସେଟାକେ ଆମେ କଟ୍ କରିଦେମା ଆଉ ଅଲଗ୍ କରିଦେମା। ଆଉ ତାର୍ ପରେ ଏନ୍ତା କାଟି ସାରିଲା ପରେ ଆମେ ଟିକେ ଟିକେ ଏନ୍ତା ଜଷ୍ଟ କଟ୍ କରିଦେମା। ତ ଏଇଟା ଏନ୍ତା କଟ୍ କରିଦେଲେ ଉଲ୍ଟାବାର୍ ଲାଗି ଆମକୁ ସୁବିଧା ହେଇପାରବା। ତ ଦେଖୁନ୍, ଏନ୍ତା ମୁଇଁ ଉଲ୍ଟେଇ ଦଉଛେଁ। ତାର୍ ପରେ ଆମେ ଏଇଟା ଉଲ୍ଟେଇ ସାରିଲା ପରେ ଆମେ ଏଇଟା ଏନ୍ତା କରି ସବୁଆଡ଼େ ସିଲେଇ ଦେମା। ଆଉ ଦେଖୁନ୍, ଗୁଟେ ଇ ସାଇଡ୍ ଆଡ଼କେ ଦେଖୁନ୍, ଏନ୍ତା ଆମେ ଚେନ୍ ଲଗାମା। ତ ଯେନ୍ ପଲିଥିନ୍‌କେ ଆମେ କାଟି କରି ଅଲଗ୍ କରିଥିଲା, ସେଟାକେ ଦେଖୁନ୍, ଏଥିକା ଜଏଣ୍ଟ କରିଦେମା। ଏଥି କପଡ଼ା ନି ଲଗଉଁ। ତ କାଁ ହେଲା ଯେ ନି ଲଗଉଁ କପଡ଼ାଟା, ଆପଣମାନେ ଭିଡିଓଟା ଦେଖୁଥନ୍, ଜାନିପାରବେ। ତ ଦେଖୁନ୍, ଏନ୍ତା କରି ଆମେ ସିଲେଇ କରିଦେମା। ଆମେ ଏଟାକେ ତିନ୍ ଭାଗ କରିଦେମା ଆଉ ସିଲେଇ କରିଦେମା। ତ ଦେଖୁନ୍, ଏନ୍ତା ଚେନ୍ ଖୁଲ୍ଲା ପରେ ଏନ୍ତା ହିସାବେ ଅଛେ। ଆଉ ଇଟା ମୁଇଁ ଏନ୍ତା ଶାଢ଼ୀର, ପୁରୁନା ଶାଢ଼ୀର ଲେସ୍‌ଟେ ଏନ୍ତା ଲଗେଇଦେମି। ଦେଖୁନ୍, ଏନ୍ତା କରି ଆମେ ଯେତ୍‌କି ଅଛେ ଏନ୍ତା ସବୁଆଡ଼େ ଆମେ ଲଗେଇଦେମା। ତ ଦେଖୁନ୍, ଇଟା ହ୍ୟାଣ୍ଡଲ୍ ଗୁଟେ ବି ମୁଇଁ ଶାଢ଼ୀର ଲେସ୍‌ରେ ଲଗେଇ ଦେଇଛେଁ। ତ ଏନ୍ତା ହିସାବେ ଆମେ ମୁଡ଼ିଦେମା। ଆଉ ଦେଖୁନ୍, ଚିହ୍ନା ଦେଇଦେମା। ଆଉ ଇଟା ଆମେ ଇଟା କାଣା କର୍ମା ଯେ ଦେଖୁନ୍, ଏନ୍ତା ଦୁହି ସାଇଡ୍‌ରେ ଚିହ୍ନା ଦେଇଦେମା। ଚିହ୍ନା ଦେଇ ସାରିଲା ପରେ ଆମେ ଏନ୍ତା ଛୋଟ୍ କପଡ଼ାଟେ ଆଉ ବଟମ୍ ଗୁଟେ ନେଇଯିମା। ଆଉ ଦେଖୁନ୍, ବଟମ୍‌କେ ଏନ୍ତା କପଡ଼ାର ଭିତରେ ବଟମ୍‌କେ କଭର୍ କରିଦେମା। ଆଉ ଇଟାକେ ଏନ୍ତା ଆମେ ସୁଜି ସୂତା ନେଇଯିମା, ଏଟାକେ ଦେଖୁନ୍, ଏନ୍ତା ରାଉଣ୍ଡ ରାଉଣ୍ଡ କରି ଏନ୍ତା କରି ଆମେ ଏଟାକେ ବାନ୍ଧି ନେମା ଆଉ ତାର୍ ପରେ ସୁଜି ସୂତାରେ ଏନ୍ତା ସିଲେଇ କରିଦେମା। ଆଉ ଯେନ୍ଟା ଏକ୍ସଟ୍ରା ଅଛେ, ଏଟାକେ କପଡ଼ାକେ କାଟି ନେମା। ଆଉ ତାର୍ ପରେ ଫେର୍ ଆମେ ଏନ୍ତା ଟିକେ ଭଲ୍‌ସେ ଷ୍ଟ୍ରଙ୍ଗ ହେବାର୍ ଲାଗି ଆମେ ଏନ୍ତା ସିଲେଇ କରିଦେମା, ଯେନ୍ତା କି କପଡ଼ାଟା ନି ଖୁଲବା। ଦେଖୁନ୍, ଏନ୍ତା ବଟମ୍ ବନିକରି ରେଡି ହେଇଗଲା। ତ ଆମେ ଯେନେ ଚିହ୍ନା ଦେଇଥିଲା, ସେ ଜାଗାରେ ବଟମ୍‌କେ ଲଗେଇଦେମା। ତ ଇଟା ଉପର୍ ସାଇଡ୍ ଆଡ଼ୁ ନି ହେଲା, ତ ଦେଖୁନ୍, ମୁଇଁ ଚେନ୍‌କେ ଖୁଲିକରି ଏନ୍ତା ଭିତର୍ ସାଇଡ୍ ଆଡ଼ୁ ହାତ୍‌କେ ନେଇକରି ଏନ୍ତା ହିସାବେ ସିଲେଇ କରିଦେବି। ଦେଖୁନ୍, ଏନ୍ତା କରି ସିଲେଇ କରିଦେବେ। ଏଇଟା ସିଲେଇ କରିଦେମା, ଆଉ ତାର୍ ପରେ ଫେର୍ ସେ ଉପର୍ ସାଇଡ୍ ଆଡ଼େ ଯେନ୍ ଚିହ୍ନା ଦେଇଥିଲା ଟା, ସେଟାକେ ଆମେ ଏନ୍ତା କଇଁଚିରେ କାଟିଦେମା। ଆଉ ଏଟାକେ ବି ଆମେ ଏନ୍ତା ସିଲେଇ କରିଦେମା। ତାର୍ ପରେ ଦେଖୁନ୍, ବଟମ୍‌କେ ଲଗେଇ ଦେଖମା ଠିକ୍ ଲାଗୁଛେ କି ନି। ତ ଏଟା ଠିକ୍ ଲାଗୁଛେ। ତ ଦେଖୁନ୍, ଆମେ କାଣା ୟୁଜ୍ କର୍ମା, ଏନ୍ତା ଆମର୍ କୋଲଗେଟ୍, ବ୍ରଶ୍ ଏସବୁ କିଛି ଆମେ ଏଥିକା ରଖମା। ତ ଆମେ ଯେତେବେଲେ ଟ୍ରାଭେଲ୍ ଯାଏସୁଁ କି କେନ୍ ଜାଗାକେ ଆମେ କୋଲଗେଟ୍ ବ୍ରଶ୍ ଧରିକରି ଯାଏସୁଁ, ତ ଆମର୍ କପଡ଼ାରେ ରଖିଥିମା ବେଗ୍‌ରେ, ହେଲେ ଆମର୍ କପଡ଼ାଟା ଉଦା ହେଇଯାଏସି। ତ ଏନ୍ତା ହିସାବେ ଆମେ ରଖମା ହେଲେ ବହୁତ ସେଫ୍‌ରେ ରହେବା, ପାଇ ବି ପାର୍ମା, ଆଉ ଆମର୍ କପଡ଼ାଟା ବି ଉଦା ନି ହଏ, କାହିଁକି ପଲିଥିନ୍ ଦିଆ ହେଇଛେ। ତ ପାଏନ୍ ହେଲେ ବି ସେଟା ବାହାର୍ ସାଇଡ୍ ଆଡ଼େ ନି ବାହାରେ। ତ ଏନ୍ତା ହିସାବେ ଆମେ ଧର୍ମା। ନେକ୍ସଟ ଆଇଡ଼ିଆ, ଆଉ ଦେଖୁନ୍, ଇଟା ଗୁଟେ ମୁଇଁ ନେଇଯାଇଛେଁ 18 ଇଞ୍ଚର, ଆଉ ଇଟା 9 ଇଞ୍ଚ। ଆଉ ଫୋମ୍ ନେଇଯାଇଛେଁ। ଦେଖୁନ୍, ଯେନ୍ଟା କି ଆମେ କପଡ଼ା ଆନସୁଁ ବେଲେ ଫୋମ୍ ଥିସି, ସେହି ଫୋମ୍‌କେ ଆଉ ଏନ୍ତା ସିଲେଇ କରିଦେମା। ଆଉ ଫୋମ୍‌କେ କାଟି ନେମା। ଆଉ ଦେଖୁନ୍, ଇଟା ଏନ୍ତା ଲେସ୍ ଲଗେଇଦେମା ଏନ୍ତା ସାଇଡ୍ ଆଡ଼େ। ଆଉ ଇଟା ଦୁଇ ମୋଡ଼ କରିଦଉଛେଁ। ଆଉ କାଣା କି ଆମକୁ ଦୁଇ ଭାଗ ଲାଗ୍‌ବା, ତ ମୁଇଁ ଏନ୍ତା ଗୁଟେ ହିସାବେ କାଟି ନେଇଥିଲି। ତ ଦେଖୁନ୍, ଏନ୍ତା ମଝିକେ ଏନ୍ତା ଦୁଇ ଭାଗ କରିଦେମା ଆଉ କାଟିକରି ଅଲଗ୍ ଅଲଗ୍ କରିଦେମା। ଆଉ ଗୁଟେ ଏନ୍ତା କପଡ଼ାଟେ ନେଇଯିମା ଆଉ ଦେଖୁନ୍, ଇଟା ଚେନ୍ ଲଗେଇଦେମା। ତାର୍ ପରେ ଆଉ ଗୁଟେ କପଡ଼ାଟେ ଏନ୍ତା ରଖିଦେମା ଆଉ ଇଟା ସିଲେଇ କରିଦେମା। ଦେଖୁନ୍, ଏଥିର୍ ମୁଇଁ ସାଇଜଟା ନି ବତେଇ ଫ୍ରେଣ୍ଡମାନେ, ଆପଣଙ୍କର୍ ହିସାବେ ସାଇଜଟା ରଖବେ। ଆଉ ଦେଖୁନ୍, ଚେନ୍‌ର ଏକ୍ସଟ୍ରା ଭାଗକେ କାଟିଦେଲି। ଆଉ ଇଟାକେ ଆମେ ଗୁଟେ ଭାଗ ନେଇଯିମା, ଯେନ୍ ସିଲେଇ ଥିଲାଟା, ଆଉ ଏନ୍ତା କରି ସିଲେଇ ଦେମା ପକେଟ୍‌କେ ଲଗେଇ କରି। ଦେଖୁନ୍, ଆମର୍ ଇଟା ଗୁଟେ ପକେଟ୍ ବନିକରି ରେଡି ହେଇଗଲା। ଆଉ ତାର୍ ପରେ ଏନ୍ତା ଚେନ୍‌କେ ଆଉ ଥରେ ଏନ୍ତା ଆଉ ଗୁଟେ ଲଗେଇଦେମା, ଆଉ ତାର୍ ପରେ ଆଉ ଗୁଟେ ଭାଗ ଯେନ୍ କାଟିଥିଲାଟାକେ ସେଟାକେ ଏନ୍ତା କରି ଜଏଣ୍ଟ କରିଦେମା। ଦେଖୁନ୍, ଇଟା ଏନ୍ତା ଜଏଣ୍ଟ କରି ସାରଲା ପରେ ଇଟା ଖୁଲିକରି ଦେଖେଇ ଦଉଛେଁ। ଦେଖୁନ୍, ଏନ୍ତା ହିସାବେ ଚେନ୍‌ଟା ଲାଗଲା। ତ ଇଟାକେ ଆମେ ଏନ୍ତା ସାଇଜ୍ କରି ଏନ୍ତା ରଖିଦେମା ଦୁହିଟାକେ, ଆଉ ଆମେ ସିଲେଇ କରିଦେମା ତିନ୍ହି ସାଇଡ୍ ଆଡ଼େ। ଦେଖୁନ୍, ଏନ୍ତା ତିନ୍ହି ସାଇଡ୍ ଆଡ଼େ ସିଲେଇ କରି ସାରଲା ପରେ, ଦେଖୁନ୍, ଆମେ ଯେନ୍ ଶାଢ଼ୀର ଲେସ୍ ଲଗେଇଛୁଁ, ହେଇ ଶାଢ଼ୀର ଲେସ୍‌କେ ଆମେ ଇତାର୍ ତିନ୍ହି ସାଇଡ୍ ଆଡ଼େ ଆମେ ଏନ୍ତା ଲଗେଇଦେମା। ତ ଇଟା ମୁଇଁ ଏନ୍ତା ପିନ୍ ଗୁଟେ ଗୁଟେ ଲଗେଇ ଦଉଛେଁ ତାର୍ ସାଇଜ୍ ହିସାବେ। ଆଉ ଏନ୍ତା କରି ଆମେ ନେଇଯିମା, ଆଉ ଯେନ୍ ଜାଗାରେ ମୂଲ୍ କରିଥିଲା ସେ ଜାଗାରେ ଲାଷ୍ଟ କର୍ମା ଆଉ ଏନ୍ତା ସିଲେଇ କରିଦେମା। ଦେଖଲେ ତ ଫ୍ରେଣ୍ଡମାନେ, କେତେ ସୁନ୍ଦର ଭେଣ୍ଟିଟା ବନିକି ରେଡି ହେଇଗଲା। ତ ଦେଖୁନ୍, ଏଥି ଆମେ ପଏସା ରଖିପାର୍ମା ଆଉ ଏଥି ମୋବାଇଲ୍ ରଖିପାର୍ମା। ତ କେତେ କମ୍ କପଡ଼ାରେ ଆଉ ଆମର୍ କପଡ଼ାରେ ବାହାରିଥିବାର ଫୋମ୍‌ରେ ଦେଖୁନ୍, କେତେ ସୁନ୍ଦର ଭେଣ୍ଟିଟା ବନିକରି ରେଡି ହେଇଗଲା। ଆଉ ଆମର୍ ଫୋମ୍ ହେଲା କି ପଲିଥିନ୍ ହେଲା, କିଛି ବି ବେକାର୍ ନି ହଏ, ସବୁ ଆମର୍ ଭଲ୍ କାମରେ ଆଏସି। I Hope ଇ ଆଇଡ଼ିଆମାନ ଆପଣମାନଙ୍କୁ ଭଲ୍ ଲାଗିଥିବା।